ସମସ୍ତଙ୍କୁ ମୋର୍ ନମସ୍କାର। ଏଇ ଦେଖ, ଗ୍ଲେମର ବାଇକ୍‌ର ଇଞ୍ଜିନ୍ ଚେକ୍ ଲାଇଟ୍ କେନ୍ତା ରିସେଟ୍ କରାଯାଏସି, ସେଟା ଆମେ ଦେଖମା ଏଛେନକେ। ତ ଗାଡ଼ିରେ ଆସିଥିଲା ୱାର୍କସପ୍‌କେ କାମ କରବାର୍ ଲାଗି, କାମ କରାହେଇଛେ। ତ ଇଞ୍ଜିନ୍ ଚେକ୍ ଲାଇଟ୍‌ଟା ଆମର୍ ଜଲୁଛେ, ଯେନ୍ଟାକି ସ୍କାନର୍ ଲଗାଲେ ଯାଇକରି ହେଇପାରସି ରିସେଟ୍। ତ ଏବେ ଆମେ ମ୍ୟାନୁଆଲି ରିସେଟ୍ କର୍ମା। କେନ୍ତା କରାଯିବା ଦେଖୁନ୍। ଷ୍ଟାର୍ଟ କଲା ପରେ ଗାଡ଼ି ଷ୍ଟାର୍ଟ ହେଇଗଲା, ବାକି ଇଞ୍ଜିନ୍ ଚେକ୍ ଲାଇଟ୍ ଜଲିକିରି ଅଛେ। ତ ଏତିକି ଆମେ ରିସେଟ୍ କର୍ମା। ଏଇ ଲାଇଟ୍ ଜବ୍ ତକ୍ ନାଇଁ ଯିବା, ଗାଡ଼ି ଭଲ୍ କରି ଚଲେଇ ନାଇଁ, ଆଉ ପ୍ରୋବ୍ଲେମ୍ ରହୁଥିବା ନ ସବୁବେଲେ। ତ ଏଥିର୍ ଲାଗି ଆମେ ଟିକେ ରିସେଟ୍ କର୍ମା। ଗାଡ଼ିକେ ଆମେ ପହେଲା ବନ୍ଦ କର୍ମା। ତ ଚାବିକେ 1, 2, 3, ତିନ୍ ଥର କରିକି ଷ୍ଟାର୍ଟ କରି ଦେଖମା। ନାଇଁ ଗଲା, ଠିକ୍ ଅଛେ। ତ ଆଉଥରେ ବନ୍ଦ କର୍ମା ସାଙ୍ଗେ ସାଙ୍ଗେ। 1, 2, 3, 4। ଫିର୍ ଭି ନାଇଁ ଗଲା, ଆଉଥରେ କର୍ମା। 2, 3, 4, 5। ଲାଇଟ୍ ଦେଖୁନ୍, ଆପଣଙ୍କର ସାମ୍ନାରେ ଲାଇଟ୍ ବି ପଲେଇଗଲା, ଗାଡ଼ି ବି ଠିକ୍ ଅଛେ। ଠିକ୍ ଅଛେ ଭାଇମାନେ।